So hey, what's up, ladies and gentlemen, boys and girls, it's me Tinku Patel and welcome back to my another video. ତ ମୋର୍ ଆଉ ଗୁଟେ ଫ୍ରେଶ୍ ନ୍ୟୁ ଭ୍ଲଗ୍ ଠାନ୍‌କେ ଆପଣମାନକେ ସବକେ ସ୍ୱାଗତ କରୁଛେଁ। ତ ଆଜକେ ଆମେ ଜାନମା ଯେ ଗୁଟେ ଫିଲ୍ମ ନେ, ତାର୍ ମାନେ କେନ୍ତା ତାର୍ ଭିଡ଼ିଓକେ ପ୍ରେଜେଣ୍ଟ କରସି, ଯେନ୍ଟା କି ଆମେ କହେସୁଁ ଯେ ନି, ଭିଡ଼ିଓ ନେ କ୍ୱାଲିଟି ଅଛେ କହିକରି। ଆମେ ଯେନ୍ଟା କି 4K ନେ ବି ଗୁଟେ ଜିନିଷଟେ ରେକର୍ଡ଼ କର୍ମା ଫୋନ୍ ନେ, ଫିର୍ ବି ତାର୍ କ୍ୱାଲିଟି ନି ଆସେ। ଆଉ ଗୁଟେ ଫିଲ୍ମଟେ ଦେଖମା ଆମେ 720p ନେ ଦେଖଲେ ବି ନି, ଆମେ ପୁରା ଛାତି ପିଟିକିରି କହେସୁଁ ଯେ କ୍ୱାଲିଟି ଅଛେ କହିକରି। ତ ସେଟା ଆକ୍ଚୁଆଲି 4K ଆଉ 720 ଉପରେ ନି ଥାଏ, ସେଟା ମେନଲି ଥିସି ଆମର୍, ସେଟା ବି ମ୍ୟାଟର୍ କରସି, ବଟ୍ ମେନଲି ମ୍ୟାଟର୍ କରସି ଆମର୍ ଲାଇଟିଂ ଆଉ ଆପରେଚର୍ ଉପରେ। ତ କ୍ୟାମେରାର ସେଟିଂ କେନ୍ତା ରଖୁଛେ ସେ ଉପରେ। ତ ଆମେ ଲାଇଟିଂ ତ ଆଜ୍ ନେଚୁରାଲ୍ ଲାଇଟ୍ ନେ କିଛି ସୁଟ୍ କର୍ମା, ଆଉ ଦେଖାବି ମୁଇଁ ତୁମକେ ମାନକେ କି ଜିନିଷଟା ଆକ୍ଚୁଆଲି ନେ କେନ୍ତା ଗ୍ରେଟ୍ ଦିଶସି। ତ ମୁଇଁ ଆଜକା ତୁମକେ ମାନକେ ବତାବି ଆପରେଚର୍‌ର ପାୱାର କାଁଟା ଯେ। ତ ଆପରେଚର୍ ନେ ଗୁଟେ ଫଟୋଟେ କେତେ ବେଷ୍ଟ ଦିଶି ପାରବା, କେତେ ଖରାପ ବି ଦିଶି ପାରବା, ତ ସେଟା ମୁଇଁ ଆଜ୍ ବତାବି। ତ ଯିମା ଟେଷ୍ଟିଂ ଠାନ୍‌କେ। ତ ଆଜ୍ ଆମର୍ ପାଖେ ଅଛେ କ୍ୟାମେରା, ଇ କ୍ୟାମେରାକେ ସୁଟ୍ କର୍ମା ଇ କ୍ୟାମେରା ନେ, କାଏଁ କି ଇଟା ସୋନି କ୍ୟାମେରା, ତ ଇଟା ଫୁଜି ଫିଲ୍ମର କ୍ୟାମେରା। ତ ଇଟା ସୁଟ୍ କର୍ମା, ଗୁଟେ ସୁଟ୍ କର୍ମା ଆମେ। ତ ଗୁଟେ ଫଟୋକେ ସୁଟ୍ କରବାର୍ ଲାଗି ଆମକେ ଯେନ୍ତା ହେଲେ ବି ଦରକାର ହେସି ଏକ୍ସପୋଜର୍ ଟ୍ରାଏଙ୍ଗଲ୍, ଯେନ୍ଟା କି ISO, shutter speed ଆଉ ଆପରେଚର୍, ତିନିଟାକେ ମେଣ୍ଟେନ୍ କରିକିରି ଆମକେ ଗୁଟେ ଜିନିଷଟେ ସୁଟ୍ କରିକେ ଲାଗ୍ସି। ତ ମୁଇଁ ଫାର୍ଷ୍ଟଲି କ୍ୟାମେରା ନେଇକିରି ସେଟିଂ ରଖୁଛେଁ ଆପରେଚର୍ 10 ଆଉ ISO ସେ ହିସାବରେ, ହିସାବ ଟିକେ ଯେନ୍ତା କି ଠିକ୍ ଲାଇଟିଂ ପାଏବା ସେ ହିସାବରେ ରଖୁଛେଁ। ଆଉ ଫୋକାଲ୍ ଲେନ୍ଥ ରଖୁଛେଁ ମୁଇଁ ଫଟୋ ଆସିଛେ, ଯେନ୍ଟାକି ମୁଇଁ f/11 ନେ କ୍ଲିକ୍ କରିଛେଁ। ଆଉ ଏଖେନ୍କା ମୁଇଁ କ୍ଲିକ୍ କରବି f/2.8 ଥି, ଯାହା ଲାଗି ମତେ ISO କେ ଫେର୍ ହେ ହିସାବେ କଣ୍ଟ୍ରୋଲ୍ କରିକେ ଲାଗ୍ବା। ଆଉ ମୁଇଁ ସେମ୍ ଡିଷ୍ଟାନ୍ସ ନୁ କ୍ଲିକ୍ କରୁଛେଁ ଫଟୋ ଗୁଟେକେ। ତ ଏଇ ଫଟୋ ନେ ଆପରେଚର୍ ପୁରା ଯେନ୍ ଡେପ୍ଥ ଦେଇଛେ, ସେ ଜିନିଷଟା ହିଁ ମଜା ଲାଗ୍ସି, ଯେନ୍ଟାକି ମୁଇଁ ଏଖେନ୍କା ଡେପ୍ଥ କରଉଛେଁ କ୍ୟାମେରା ଉପରକେ। ତ ଏଇଟା ମୁଇଁ ଜଷ୍ଟ ନର୍ମାଲ୍ କ୍ଲିକ୍ କରୁଛେଁ, ହେନ୍ତେ ବେଷ୍ଟ କ୍ଲିକ୍ ନାଇଁ କରବାର୍, କିନ୍ତୁ କେନ୍ ଫଟୋଟା ଭଲ୍ ଦିଶୁଛେ କମେଣ୍ଟ ସେକ୍ସନ୍ ନେ ଜରୁର କହେବ। ଆଉ ହେନ୍ତା ହେଇକିରି ଯେନ୍ଟା କି ବଡ଼ ବଡ଼ କ୍ୟାମେରା ଥିସି, ସେନେ କି ଲେନ୍ସ ଯେନ୍ଟା ଥିସି, ଇଟା ଯେନ୍ତା ଆମର୍ f/2.8 lens ହେ, ସେନେ ତାଙ୍କର୍ 1.2 ଯାକର୍ ଲେନ୍ସ ଥିସି, ତ ଆହୁରି ଡେପ୍ଥ ମସ୍ତ ଦିଶସି। ହଁ, ଦେଖ, ଦାଦା ଘରେ ଅଛନ୍। ଇଟା ଦେଖ, ଦିଶୁଛେ। ଦେଖ, କ୍ୱାଲିଟି ହେ। ଆଉ ଫ୍ରଣ୍ଟ ଥି ଅଛନ୍ ମ୍ୟାମ୍। ହେମନେ ତ ଧୁମ୍ ସୁନା ପିନ୍ଧଛନ୍ କେନ୍ତା ଯେ। ଆଉ କଲର୍ କଣ୍ଟ୍ରାଷ୍ଟ ବି ହେତେ ହିଁ ଗଜବ୍ ଆଏସି। ତ ହେତାର୍ ଲାଗି ତାଙ୍କର ଆଉଟପୁଟ୍ ମାନେ ବହୁତ ହି ବଢ଼ିଆ ଲାଗ୍ସି। ତ ଆମେ ଟେଷ୍ଟିଂ କର୍ଲା ଗୁଟେ କ୍ୟାମେରା ଉପରେ, ବଟ୍ ଯେତେବେଲେ ଆମେ ଗୁଟେ ହ୍ୟୁମାନ୍ ଉପରେ ଆଏମା କି ଗୁଟେ ମନୁଷ୍ ଉପରେ ଆଏମା, ଯେ ସେ ଜିନିଷଟା ବହୁତ ହି ଡିଫରେନ୍ସ ଦିଶସି। କାଏଁଯେ ଆମେ ସାଇଜ୍ଟା ବି ବଡ଼୍ ଏ ନା, ତ ହେତାର୍ ଲାଗି ଫୋକାଲ୍ ଲେନ୍ଥଟା ତାର୍ ମାନେ ଟିକେ ମ୍ୟାଟର୍ କରସି। ତ ହେତାର୍ ଲାଗି ଏଖେନ୍ ମୋର୍ ବି କିଛି ଫଟୋ କ୍ଲିକ୍ କରବେ, ଆଉ ଆମେ ଦେଖାମି ତାର୍ ମାନେ କେନ୍ତା କେନ୍ତା ଡିଫରେନ୍ସ ଦିଶୁଛେ ଯେ ଆପରେଚର୍‌ର। ତ ଆପରେଚର୍ କେତେ ପାୱାରଫୁଲ୍ ଏ, ସେ ଜିନିଷଟା ଜାନିପାରବ ଇ ଭିଡ଼ିଓ ନୁ। ତ ଆମେ ଇନୁ ଜାନଲା କି କେତେ ଡିଫରେନ୍ସ ଆଉଛେ କ୍ୱାଲିଟି ନେ। ଆଉ ବସ୍ ଏତ୍କି ନାଇଁ ନି ନା ତାର୍ କ୍ୱାଲିଟି, ତାର୍ ଲାଗି ଆପରେଚର୍, ସଟର୍ ସ୍ପିଡ୍ ସବୁ ଖେଲ୍ ଲାଗ୍ସି, ଯେନେ ଡିଫରେଣ୍ଟ ଜାଗାନେ ଡିଫରେଣ୍ଟ ଟାଇପ୍‌ର କରି ଲାଗ୍ସି। ଆଉ ତାର୍ ସାଙ୍ଗେ ସାଙ୍ଗେ ହ୍ୱାଇଟ୍ ବାଲାନ୍ସ ଯେତେ ବେଟର୍ କରିପାରମା, ହେତ୍କି ବେଟର୍ କ୍ୱାଲିଟି ନେ ଏନହାନ୍ସ ଆଏସି। ତ ହେ ସବୁ ବି ଜାନମା ଧୀରେ ଧୀରେ ନେକ୍ସଟ ଭିଡ଼ିଓ ଗୁରାଥି। ତ ଏଥର ଭାବିଛୁଁ ଆମେ ରେଗୁଲାରଲି ପୋଷ୍ଟ କରବାର୍ ଲାଗି କିଛି ଏନ୍ତା ଟିପ୍ସ ଆଣ୍ଡ ଟ୍ରିକ୍ସ ଉପରେ। ତ ଆମର୍ ସାଙ୍ଗେ କନେକ୍ଟେଡ୍ ହେଇକିରି ଥ। ତ ଯଦି ଭିଡ଼ିଓକେ ଏଖେନ୍ ତକ୍ ଦେଖୁଛ, ତ ଭିଡ଼ିଓଟା ସିଓର ତୁମକେ ଭଲ୍ ଲାଗୁଥିବା ବେଲେ ଦେଖୁଛ, ତ ଭିଡ଼ିଓକେ ଲାଇକ୍, କମେଣ୍ଟ ଆଣ୍ଡ ସେୟାର ଟେ ଜରୁର କର। ଆର୍ ଯଦି ମୋର୍ ଚେହେରାକେ ଫାର୍ଷ୍ଟ ଟାଇମ୍ ଲାଗି ଦେଖୁଛ, ତ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କର।